ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? କମେଣ୍ଟରେ ବତାବେ। ଆମେ ତ ବହୁତ ଭଲ୍ ଅଛୁଁ। ତ ଆଜିର୍ ଭିଡିଓଟା ମୁଇଁ ଷ୍ଟାର୍ଟ କରିଛେଁ ମୋର୍ ବର୍ଥଡେ ଠାନୁ। ତ ଇଟା ଆମର୍ ହିରୋ ବାବୁ ଆନିକରି ଆଇଥିଲେ କେକ୍। 21 ତାରିଖ 1 ମାସ 2024ରେ ମୋର୍ ବର୍ଥଡେ ଥିଲା। ତ ଏଟା କିନି ସନ୍ଧ୍ୟାରେ ଆନିକରି ଆଇଥିଲେ ଆମର୍ ହିରୋ ବାବୁ କେକ୍। ତ ଏଟା 12 ବାଜଲା ପରେ ମତେ କିନି ଉଠେଇ କରି ୱିଶ୍ କରିଥିଲେ। ତାପରେ ଇଆଡ଼େ ଆମେ ବର୍ଥଡେ କେକ୍ କାଟିଥିନୁ। ଗଲା ବର୍ଷ କିନି ମଧ୍ୟପ୍ରଦେଶରୁ ମୋର୍ ନାନୀ, ମୋର୍ ପିଲା ଟୁକେଲ୍ ମାନେ ଆସିଥିଲେ। ତ ପାରେକେ ମୋର୍ ଟୁକେଲର୍ ବି ବର୍ଥଡେ ଥିଲା ଜାନୁଆରୀ 3 ତାରିଖ, ମୋର୍ଟା 21 ତାରିଖ ଥିଲା ବେଲେ ମୋର୍ ମାଉସୀ ସାଙ୍ଗେ କିନି ପାରେକେ ମିଶିକରି ମୁଇଁ କେକ୍ କାଟ୍ମି, ମୋର୍ ବର୍ଥଡେ ମନାମି ବୋଲି ମୋର୍ ଟୁକେଲ୍ କହିଥିଲା। ତ ସେଥିର୍ଲାଗି ଆମେ ଦୁଇ ମା ଛୁଆ ପାରେକେ ବର୍ଥଡେ କେକ୍ କାଟିଥିନୁ ଆର୍ ବର୍ଥଡେ ମନେଇଥିନୁ। ଗଲା ବର୍ଷ ବହୁତ ଧୁମଧାମରେ ଆମେ ସେଲିବ୍ରେଟ୍ କରିଥିନୁ ବର୍ଥଡେ। ତ ଇ ବର୍ଷ ସାଧା ସାଧା ହିଁ କରୁଛେଁ, କାରଣ ମୋର୍ ସାଙ୍ଗ ଘରକେ ବି ମତେ ବର୍ଥଡେ ମନେଇ ଯିବାର୍ ଅଛେ। ମୋର୍ ସାଙ୍ଗ ଆମର୍ ଇନେ ବର୍ଥଡେ ମନାମା ବୋଲି ଡାକିଛନ୍, ତ ସେଥିର୍ଲାଗି ମତେ ଯିବାର୍ ଅଛେ ଟିଟଲାଗଡ଼ ମୋର୍ ସାଙ୍ଗ ଘରକେ। ତ ଇଟା ଆମର୍ ହିରୋ ବାବୁ ଆନିକରି ଆଇଥିଲେ ଆଜି। ଇ ବର୍ଷ ସାଙ୍ଗେ 4 ବର୍ଷ ହେଲା ମୋର୍ ବର୍ଥଡେ ମନାବାର୍, ଆଗରୁ ନି ମନଉଥେଇ ବଲ ତ। ଫାର୍ଷ୍ଟ ଟାଇମ୍ ମୋର୍ ବର୍ଥଡେ କଲେଜରେ ମନେଇଥିଲେ, ଯେନ୍ଟା କି ମୁଇଁ କାମ୍ କରୁଥିନି। ତ ମତେ ନି ଜନେଇ କରି ମୁଇଁ ଖାଲି କହିଦେଇଥିନି ଆଜି ମୋର୍ ବର୍ଥଡେ ବୋଲିକରି। ତ ସାଙ୍ଗେ ସାଙ୍ଗେ ଆମର୍ ପ୍ରିନ୍ସିପାଲ୍ ସାର୍ ମାନେ କିନି ଆନିକରି ଆଇଥିଲେ କେକ୍ ଆଉ ମୋର୍ ବର୍ଥଡେ ମନେଇଥିଲେ। ତ ସେ ଦିନ ଠାରୁ କିନି ମୁଇଁ ସବୁ ବର୍ଷ ଏଇଟା ବର୍ଥଡେ ମନାସି। ତ ଆମର୍ ହିରୋ ବାବୁ ସବୁ ବର୍ଷ ନେଇକରି ଆଏସନ୍ କେକ୍ ଆଉ ଆମେ ମିଶିକରି ବର୍ଥଡେ ସେଲିବ୍ରେସନ୍ କରସୁଁ। ତ ଇଆଡ଼େ ଦେଖ, ମୋର୍ ବୁହେନ୍ କିନି କେକ୍ କାଟି କାଟି ଏକ୍ଲା ଏକ୍ଲା କେନ୍ତା ଖାଇ ଦଉଛେ। ମାନେ ମୋର୍ ନାନୀକେ ଆମେ 10 ବର୍ଷ ପରେ ଭେଟିଥିନି ମୁଇଁ। ତ ମୋର୍ ପିଲା ଟୁକେଲ୍ ମୋର୍ ପାସେ ଥିଲେ ବେଲେ ଖୁସିର ସୀମା ନି ଥାଇ ରେ ବୁଆ। ଗଲା ବର୍ଷ ବର୍ଥଡେ ଟାଇମ୍ରେ ଏତେ ଖୁସି ଥିନୁ ସମସ୍ତେ, ଆମର୍ ପରିବାର ଆଉ ମୋର୍ ନାନୀ, ମୋର୍ ନାନୀର ପିଲା ଛୁଆ ବି ବହୁତ ଖୁସି ଥିଲେ। ବାକି ଇ ବର୍ଷ ନା ନାଇଁ ନ ମୋର୍ ପାଖେ ବଲେ ସେ ଦିନ୍କେ ମୁଇଁ ଇଟା ବହୁତ ମିସ୍ କରୁଥିନି, ଗଲା ବର୍ଷ ପାରେକେ ବର୍ଥଡେ ମନେଇଥିନୁ ବୋଲିକରି। ତ ଇଆଡ଼େ ଆମର୍ ହିରୋ ବାବୁ ବି ମତେ ଟିକେ କେକ୍ ଖୁଏଇଦେଲେ, ମୁଇଁ ବି ଟିକେ ଖୁଏଇଦେନି। ତ ସେ କିନି ମୋର୍ ମାନେ ସବୁ ବର୍ଷ ଚାହେଁସନ୍ କି ମାନେ ମୋର୍ ବର୍ଥଡେ ଟାଇମ୍ରେ ପାରେକେ ଆମେ ବର୍ଥଡେ ମନାସୁଁ ବୋଲିକରି। ଇଆଡ଼େ ଦେଖ, ଇଆଡ଼େ ମୋର୍ ବୁହେନ୍ କିନି ନିଜେ ନିଜେ କାଟିକରି କେକ୍ କିନି ସବୁ ମୁଇଁ ଏକ୍ଲା ଖାଇମିନ ବୋଲିକରି ଦେଖ କେନ୍ତା ଖାଏବା ଯେ ଖାଲି ଦେଖୁଥିବ। ତାର୍ କେକ୍ ଖାଏବାର୍ ଷ୍ଟାଇଲ୍ ପୁରା ଶେଷେତି ଶେଷେତି କାଟି କାଟି ରେ ବା ଖାଇ ଦଉଥାଏ ଯେ ନିନ। ତ ଆଜି ମୋର୍ ପିଲା ଟୁକେଲ୍କେ ବି ମତେ ବହୁତ ମିସ୍ ଲାଗୁଛେ। କି ଆସ୍ବୁ ବୋଲି କହିଥିଲେ, ବାକି ମୁଇଁ ନେଇ ଯାଇ ନାଇଁ ପାର୍ନି। ତ ହେତେ ଦୁରିଆଟା କିନି କହ, ବର୍ଷେ ଥି କି 6 ମାସେ ସିନା ଯାଇ ହେବା, ସବୁବେଲେ ଯାଇ ନି ହୁଏ। ହେତୁ ମୋର୍ ବାପା ତ ପାରାଲିସ୍ ହେଇଯାଇଛେ, ମୋର୍ ବାପା ତ କିଛି କାମ୍ କବାର୍ କରି ନି ପାରବାର୍ ନ। ତ ମୋର୍ ଭାଇର ତ ଦେହ ଖରାପ୍। ଆପଣମାନେ ଯେନ୍ମାନେ ମୋର୍ ଭିଡିଓ ଦେଖୁଥିବ ଜାଣିଥିବ କି ମତେ ଚିହ୍ନିଥିବ ଜାଣିଥିବ, ଯେନ୍ମାନେ କି ମୋର୍ ଭିଡିଓ ସବୁଦିନ୍ ଦେଖୁଛ। ମାନେ ଏତେ ପ୍ରୋବ୍ଲେମ୍ ଭିତରେ ବି ଗୁଟେ ଟୁକେଲ୍ ହସୁଛେ, ସେଟା ଆପଣମାନଙ୍କୁ ଭାବୁନ୍। ମାନେ ତାର୍ ଲାଇଫ୍ରେ ଏତେ ପ୍ରୋବ୍ଲେମ୍ ଥିଲେ ବି ସେ କେବେ ଭାଙ୍ଗି ନି ପଡ଼ବାର୍, ସବୁ କିଛିକେ ସାମ୍ନା କରୁଛେ ଆର୍ ଷ୍ଟ୍ରଙ୍ଗଲି ସେ ସବୁ କିଛିକେ ଫେସ୍ କରି କରି ଚେଷ୍ଟା କରୁଛେ ତାର୍ ଭାଇକେ ଟିକେ ଆଉ ତାର୍ ପରିବାରକେ ଟିକେ ବେଶ୍ ଖୁସିରେ ରଖବାର୍ ଲାଗି। ତାର୍ ଜୀବନରେ କିଛିକେ ଖାତିର୍ ନାଇନ, ନା ନିଜର୍ ଖୁସି ଅଛେ ନା ନିଜର୍ କିଛି, ମାନେ ନିଜର୍ ଯେତେ ବି ଦୁଃଖ୍ ଥିଲେ ସେ ଦୁଃଖକେ ଭୁଲିକରି ସେ ଖୁସି ହେବାର୍ ଲାଗି ଚେଷ୍ଟା କରୁଛେ। ଆପଣମାନଙ୍କର୍ ପାଖେ ସେ ଖୁସି ମୋମେଣ୍ଟ ସେୟାର କରୁଛେ। ହେତୁ ମୁଇଁ ଯେତେବେଲେ ବି ଦୁଃଖରେ ଥିସି, ଆପଣମାନଙ୍କର୍ ପାଖେ ମୁଇଁ ସେ ଟାଇମ୍ର ଭିଡିଓ କିଛି କି କିଛି ବି ଆପଣମାନଙ୍କର୍ ସାଙ୍ଗେ ସେୟାର ନାଇଁ କରବାର୍। ତ ସେଥିର୍ଲାଗି ଆପଣମାନେ ଜାନି ନି ପାରବାର୍ କି ମୋର୍ ଲାଇଫ୍ର ପ୍ରୋବ୍ଲେମ୍। ସେ ଟାଇମ୍ରେ ମତେ ଭିଡିଓ ବନାବାର୍ ମୋର୍ ଇଣ୍ଟରେଷ୍ଟ ଥିସି, ନା ସେ ଟାଇମ୍ରେ ମୋର୍ ପାଖେ ଖାଏବାର୍ ଲାଗି ଟାଇମ୍ ଥିସି, ନା ଶୁଇବାର୍ ଲାଗି ଟାଇମ୍ ଥିସି। ବେଶ୍ ଖାଲି ହସ୍ପିଟାଲ୍ ଡ୍ୟୁଟି କରି କରି ହିଁ ମୋର୍ ଦିନ୍ ଯାଉଥିସି। ତ ସେଥିର୍ ଲାଗି ମାନେ ହସ୍ପିଟାଲ୍ କାମ୍ କାଣା, ଯେନ୍ ମାନେ ହସ୍ପିଟାଲ୍ ଯାଉଛନ୍, କରୁଛନ୍, ସେମାନେ ହିଁ ଜାନିଥିବେ ହସ୍ପିଟାଲ୍ର ମାନେ କାଣା। ମାନେ ମୁଇଁ ଟାଇମ୍ ବି ନି ପାଏ ମୋର୍ ଭାଇର୍ ଲାଗି ଖାଏବାର୍ ଲାଗି, ଜାଣିଛ। ଏମ୍ସରେ ତ କେତେ ଭିଡ଼ ଆପଣମାନେ ଜାନିଥିବେ। ହେତୁ ମୋର୍ ଭାଇକେ ଭୁବନେଶ୍ୱର ଏମ୍ସରେ ଦେଖାସିଁ। ତ ସେଥିର୍ ଲାଗି ନା ମୋର୍ ପାଖେ ହେତେ ଟାଇମ୍ ବି ନି ଥାଏ କିଛି ଭିଡିଓ ଫିଡିଓ କରବାର୍ ଲାଗି, କିଛି କରବାର୍ ଲାଗି। ତ ଇଟା ଆମର୍ ହିରୋ ବାବୁ ସାଙ୍ଗେ ଆମେ ପଲେଇ ଯାଇଥିନୁ ଆମର୍ ଘରୁ। ସକାଲୁ ମୁଇଁ ଗାଧି ପାଧି କରି ରେଡ଼ି ହେଇଗନି। ତ ଆମର୍ ବାବୁ କହେଲେ ମନ୍ଦିର୍ ଯିମା ଆଉ ମନ୍ଦିର୍ରୁ ଆମେ ଟିକେ ଭବାନୀପାଟଣା ବୁଲି ଯିମା ବୋଲି କହେଲେ। ତ ସେଥିର୍ ଲାଗି ତାକର୍ ଘରକେ ଗନୁ, ତାକର୍ ଘରେ ସେ ଡ୍ରେସ୍ ଚେଞ୍ଜ କଲେ ଆଉ ଆମେ ଫାଷ୍ଟ ମନ୍ଦିର୍ ଗନୁ, ମନ୍ଦିର୍ରୁ ଆସ୍ନୁ। ଆଉ ଇଟା କିନି ଆମେ ଯାଉଥିନୁ, ବେଲଗାଁ ତକ୍ ଯାଇଥିନୁ। ଆଉ ଏଇଟା ହଉଛେ ବେଲଗାଁ ବ୍ରିଜ୍। ଆପଣମାନେ ଭିଡିଓ ତ ଦେଖୁଛନ୍, ହେଲେ କମେଣ୍ଟ ନାଇଁ କରବାର୍। ମତେ ବି ତ ଜାନବାର୍ ଅଛି ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗ୍ସି ଯେ। କମେଣ୍ଟ କରବେ ବଏଲେ ସିନା ଜାନମି ମୋର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗ୍ସି। ମତେ ବି ଟିକେ ଭିଡିଓ ବନାବାର୍ ଲାଗି ମନ୍ ଲାଗ୍ବା, ଆପଣମାନେ ଯଦି କମେଣ୍ଟ କରବେ ବଏଲେ। ଆପଣମାନେ ଭାବୁଛନ୍ ନା ମୋର୍ ଲାଇଫ୍ରେ ବହୁତ ସାରା ଖୁସି ଅଛେ ଆର୍ ମୋର୍ କିଛି ପ୍ରୋବ୍ଲେମ୍ ହିଁ ନାଇଁ ନା। ତ ଗୁଟେ ଟୁକେଲ୍ ହିଁ ଜାନିପାରସି ତାର୍ ଲାଇଫ୍ର ପ୍ରୋବ୍ଲେମ୍ କାଣା ଆଉ ସେ କେତେ ପ୍ରୋବ୍ଲେମ୍ ଫେସ୍ କରୁଛେ। ଆଉ ଟିକେ ଆପଣମାନଙ୍କର୍ ପାଖେ ଭିଡିଓ କରି କରି ଟିକେ ନିଜକେ ଖୁସି ରଖବାର୍ ଲାଗି ଆଉ ନିଜକେ ଷ୍ଟ୍ରଙ୍ଗ କରବାର୍ ଲାଗି ହିଁ ସବୁ କିଛି କରୁଛେ। କାରଣ ନିଜେ ଭାଙ୍ଗି ପଡ଼ବା ବଲେ ତାର୍ ପରିବାରକେ ସମ୍ଭାଲିବା କେନ୍ତା କରି? ଆଉ ତାର୍ ନିଜେ ଯଦି ଭାଙ୍ଗି ପଡ଼ବା ବଏଲେ ତାର୍ ହାଲତ୍ କାଣା ହେବା ଭାବୁନ୍। ଯଦି ସେ ତାର୍ ଦିହ ଯଦି ଖରାପ୍ ହେଲା ବଏଲେ କିନି ତାର୍ ପରିବାର୍କେ କେନ୍ତା ସମ୍ଭାଲିବା, ତାର୍ ପରିବାର୍କେ କେନ୍ତାରେ ଖୁସିରେ ଟିକେ ରଖବା। ତ ସେ ଆଶା ନେଇକରି ସେ ସବୁ ପ୍ରକାର ଚେଷ୍ଟା କରସି, ଭିଡ଼ିଓ କରି କରି ହଉ କି କେନ୍କେ ଟିକେ ବୁଲି ଯାଇକରି ହଉ, କିଛି ମୋମେଣ୍ଟ ଆପଣମାନଙ୍କର୍ ପାଖେ ସେଟା ସେୟାର୍ କରସି। ବାକି ମୁଇଁ ଯେତେ ଦୁଃଖରେ ଥିଲେ ବି ଆପଣମାନଙ୍କର୍ ପାଖେ ଦୁଃଖର ଭିଡ଼ିଓ କେବେ ବି ସେୟାର୍ ନି କରବାର୍। ହଁ, କିଛିଟା କରିଛେଁ। ବାକି ଯେନ୍ମାନେ ମୋର୍ ସବୁଦିନ ଭିଡ଼ିଓ ଦେଖୁଛ, ସେମାନେ ସିନା ଜାନିପାରବେ। ଯେନ୍ମାନେ ନି ଦେଖବାର୍, କେବେ କେବେ ଦେଖୁଛନ୍, ତ ଜାନି ନି ପାରନ୍ ନା, ସେମାନେ ଖୁସି ହିଁ ଅଛେ ବୋଲିକରି ଭାବସନ୍। ହେଲେ ନା ମୁଇଁ ବହୁତ୍ ଷ୍ଟ୍ରଗଲ୍ କରୁଛେଁ ମୋର୍ ଭାଇର୍ ଲାଗି, ମୋର୍ ଭାଇକେ ଟିକେ ଭଲ୍ କରବାର୍ ଲାଗି, ମୋର୍ ଭାଇକେ ଟିକେ ବଞ୍ଚେଇ କରି ରଖବାର୍ ଲାଗି। ମୋର୍ ଲାଇଫ୍ରେ ବହୁତ୍ ସାରା ଷ୍ଟ୍ରଗଲ୍ ହେତୁ ମୋର୍ ବାପା ବି ନାଇଁ ପାରବାର୍ କାମ୍ କବାର୍ କରି, ତ ମତେ ହିଁ ଷ୍ଟ୍ରଗଲ୍ କରବାକେ ପଡ଼୍ସି। ମୋର୍ ଭାଇର ସେ ମୁହଁରେ ଟିକେ ଖୁସି ଦେଖବାର୍ ଲାଗି ନା ମୁଇଁ ସବୁ ପ୍ରକାର ଚେଷ୍ଟା କଲେ ବି ଲାଗ୍ସି ମତେ ଦୁନିଆର ଆଗେ ମୁଇଁ ହାରି ଯାଉଛେଁ। ଗୁଟେ ଟୁକେଲ୍ କରି କରି କେତେ କରବା କହ? ଅଲଗା ଟୁକେଲ୍ ହେଇଥିଲେ ଏତେ ଦିନ୍ ଭାଙ୍ଗି ପଡ଼ତାନ। ମୁଇଁ ମୋର୍ ନିଜକେ ଷ୍ଟ୍ରଙ୍ଗ କରିଦେଇଛେଁ। ମତେ ମୋର୍ ଲାଇଫ୍ରେ ଯେତେ କଷ୍ଟ ହେଲେ ବି ମୁଇଁ ସେ କଷ୍ଟକେ ମୋର୍ ହୃଦୟ ଭିତରେ ଚାପି ରଖି ମୁଇଁ ସେ ସବୁକେ ସାମ୍ନା କରବାର୍ ଲାଗି ଚେଷ୍ଟା କରୁଛେଁ ଆଉ ଟିକେ ଟିକେ ଖୁସି ହଉଛେଁ। ଯେତେବେଲେ ମୁଇଁ ଦୁଃଖରେ ଥିସି ନା, ସେଥି ମୁଇଁ ସେ ମୋମେଣ୍ଟର କିଛି ଭିଡ଼ିଓ କି ଫଟୋ ମୁଇଁ କିଛି ବି କରି ନାଇଁ ପାରେ, କାରଣ ସେ ଟାଇମ୍ର ହାଲତ୍ ମୋର୍ ଯାହା ଥିସି ନା, ମୁଇଁ କରବାର୍ ମୁଡ଼୍ରେ ହିଁ ନି ଥାଏ କି କରି ହିଁ ନାଇଁ ପାରେ। ମୋର୍ ହାଲତ୍ ହିଁ ନି ଥାଏ ସେ ଟାଇମ୍ରେ, ତ ସେଥିର୍ଲାଗି ଆପଣମାନଙ୍କର୍ ପାଖେ ମୁଇଁ ସେୟାର୍ ହିଁ ନି କରିପାରେ। ତ ସେଥିର୍ଲାଗି ଭାବସନ୍ ଆପଣମାନେ ବହୁତ୍ ସାରା ତାର୍ ଲାଇଫ୍ରେ ଖୁସି ଅଛେ ବୋଲି। ନା ମୋର୍ ପାଖେ ପଇସା ଅଛେ, ନା ମୋର୍ ଲାଇଫ୍ରେ ଖୁସି ଅଛେ। ବେଶ୍ ମୋର୍ ପରିବାର୍କେ ଟିକେ ବଚାବାର୍ ଲାଗି, ମୋର୍ ସମସ୍ତଙ୍କୁ ଟିକେ ଖୁସିରେ ରଖବାର୍ ଲାଗି ମୋର୍ ଛୋଟିଆ ପ୍ରୟାସ। ଆଉ ଆପଣମାନଙ୍କୁ ଏଇ ଛୋଟିଆ ପ୍ରୟାସ କେନ୍ତା ଲାଗ୍ସି, ଜରୁର୍ ସେ କମେଣ୍ଟରେ ବତାବେ। ଆଜିକେ 3 ବର୍ଷ ହେଇଗଲା ମୋର୍ ଲାଇଫ୍ରେ ଷ୍ଟ୍ରଗଲ୍ ହିଁ ଷ୍ଟ୍ରଗଲ୍। କେବେ ମୋର୍ ଭାଇ ଠିକ୍ ହେବା? ଭଗବାନଙ୍କ ଦୟାରୁ ମୋର୍ ଭାଇ ଖାଲି ଟିକେ ସୁସ୍ଥ ସବଲ ମଣିଷ ହେଇଯାଉ, ସେ ଦିନ୍କେ ମୁଇଁ ଅପେକ୍ଷା କରିଛେଁ। ଆଉ ବହୁତ ସାରା ଷ୍ଟ୍ରଗଲ୍, ମୋର୍ ନିଜକେ ଯେତେ ବି କଷ୍ଟ ହେଲେ ମୁଇଁ ସେ କଷ୍ଟକେ ମୋର୍ ହୃଦୟ ଭିତରେ ଚାପି ରଖିଛେଁ। ବେଶ୍ ଗୁଟେ ଆଶା ଆଉ ବିଶ୍ୱାସ ଯେ ମୋ ଭାଇ ଦିନେ ଠିକ୍ ହେବା ବୋଲିକରି ଗୁଟେ ଭଉଣୀ, ଗୁଟେ ହତଭାଗା ଭଉଣୀର ଆଶାକେ ବାନ୍ଧି ରଖିଛେଁ କି ଆଜି ଭେଲ୍ ଠିକ୍ କରିପାରମି, କାଲି ଭେଲ୍ ଠିକ୍ କରିପାରମି ମୋର୍ ଭାଇକେ ବୋଲିକରି। ତ ଆପଣମାନଙ୍କର ସପୋର୍ଟ ଆଉ ଆପଣମାନଙ୍କର ଭଲ୍ ପାଇବା ଆଉ ଆଶୀର୍ବାଦ ଥିଲେ ସେ ସବୁ କିଛି ସାମ୍ନା କରି କରି ସେ ସବୁ କିଛିକେ ଠିକ୍ କରିପାରବା ବୋଲି ମୋର୍ ଆଶା। ତ ଆପଣମାନେ ଟିକେ ମତେ ସପୋର୍ଟ କରୁନ୍ ଆଉ ଟିକେ ଆଶୀର୍ବାଦ କରୁନ୍, ଯେନ୍ତା କି ମୁଇଁ ସବୁ ଟାଇମ୍ରେ ଭାଙ୍ଗି ନି ପଡ଼ିକରି ମୁଇଁ ସେ ସବୁକେ ସାମ୍ନା କରି କରି ମୁଇଁ ସେ ସବୁକେ ଠିକ୍ କରିପାରସିଁ। ଆପଣମାନଙ୍କର ସେ ସପୋର୍ଟ ଆଉ ଆପଣମାନଙ୍କର ସେ ଭଲ୍ ପାଇବା ହୁଏତ ଇ ଆପଣମାନଙ୍କର ଇ ଛୋଟିଆ ଭଉଣୀର୍ ମୁହଁରେ ହସ ଆନି ପାରବା ତ ବୋଲି ମୋର୍ ଆଶା। ତ ଫ୍ରେଣ୍ଡସ୍, ଇଟା ଆମେ ପହଞ୍ଚି ଯାଇଥିନୁ ନ କେସିଙ୍ଗା ପାଖ୍କେ, କେସିଙ୍ଗା ପାଖ୍ ପାଖ୍ ଇଟା ଯାଇଥିନୁ ନ। ତ ଆମର୍ ହିରୋ ବାବୁର୍ କିନି ଯାହା ବି ଭାବସନ୍ ନା, ସେ କଥା ମୁଇଁ ବି ଭାବୁଥିସି କି ସେ ଭାବୁଥିସନ୍ କେନ୍କେ ଟିକେ ବୁଲିଗଲେ ଭଲ୍ ଲାଗ୍ବା ବୋଲିକରି, ତ ମୁଇଁ ବି ଭାବୁଥିସି କେନ୍କେ ଟିକେ ବୁଲିଗଲେ ଭଲ୍ ଲାଗ୍ବା ବୋଲି। ମାନେ ତାକର୍ କଥା ଆଉ ମୋର୍ କଥା କିନି ପୁରାପୁରି ସବୁବେଲେ ମ୍ୟାଚ୍। ଆଉ ତାକର୍ ଯେନ୍ ଚିନ୍ତାଧାରା ଅଛେ ନା, ମୋର୍ ବି ସେ ଗୁଟେ ଚିନ୍ତାଧାରା ହିଁ। ମାନେ ଆମର୍ କଥା, ସେ ଟିକେ ଟିକେ କଥାରେ ରାଗି ବି ଯାଏସନ୍, ବାକି ସେ ବହୁତ ଶାନ୍ତ ଶିଷ୍ଟ। ମୁଇଁ ପଛେ କିନି ତାହାକୁ ଟିକେ ରାଗ୍ କରିଦେସି, ବାକି ନା ସେ ରାଗ୍ ଭିତରେ ବି ପ୍ୟାର୍ ଭରି ହେଇକରି ଥିସି। ତ ଟିକେ ଟିକେ କଥାରେ ଆମେ ରାଗ୍ ରିସ୍ମି ହେଇଯାଏସୁଁ ଆଉ ଫେର୍ ସାଙ୍ଗେ ସାଙ୍ଗେ 1 ମିନିଟ୍ ପରେ ଫେର୍ ପଟି ଯାଏସୁଁ। ଆପଣମାନଙ୍କର୍ ସାଙ୍ଗେ ହେନ୍ତା ହେସି କି ନି, କମେଣ୍ଟ କରବେ ତ। ଆମର୍ ହିରୋ ବାବୁ ତ ମୁଇଁ ତମକୁ 10 ମିନିଟ୍ ଟାଇମ୍ ଦଉଛେଁ, 5 ମିନିଟ୍ ଟାଇମ୍ ଦଉଛେଁ, 10 ମିନିଟ୍ ଭିତରେ ବାହାରି କରି ଆସ ବୋଲି କହେସନ୍। ତ ଆପଣମାନଙ୍କୁ ବି ଆପଣମାନଙ୍କର୍ ବୟଫ୍ରେଣ୍ଡ କି ଆପଣମାନଙ୍କର୍ ହଜବେଣ୍ଡ କହେସନ୍ କି କହ ତ, 10 ମିନିଟ୍, 15 ମିନିଟ୍ ଭିତରେ ରେଡ଼ି ହେଇଯାଅ ବୋଲିକରି, ମୁଇଁ ଏତେ ଟାଇମ୍ ୱେଟ୍ କରି ନି ପାରେ, ମତେ ୱେଟ୍ କରବାଟା ପସନ୍ଦ ନାଇଁ ସେ ବୋଲି କହେସନ୍? ତ ଇ ମାଇଝି ମାନେ ତ ବୁଆ ଏତେ ଲେଟ୍ କାଁ କରି ଲଗାସନ୍ ଆଉ କାଁ କରି ଏତେ ଟାଇମ୍ ତ ବାହାରିସନ୍ ଯେ କେଜାନି। ମତେ ଏତେ ଲେଟ୍ ହେବାର୍ ପସନ୍ଦ ନି ସେ। ବାହାରିବ ତ ବାହାରିବ 10 ମିନିଟ୍ ଭିତରେ, ମୁଇଁ ଛାଡ଼ିକରି ପଲାମି ବୋଲସନ୍ ଆମର୍ ହିରୋ ବାବୁ। ତ ଆପଣମାନଙ୍କୁ ବି ଆପଣମାନଙ୍କର୍ ହଜବେଣ୍ଡ କି ବୟଫ୍ରେଣ୍ଡ କହେସନ୍ କେଁ, କହେବେ ତ କମେଣ୍ଟ କରି କରି ଜରୁର୍ ସେ। ତ ଆମର୍ ବାବୁ ତ ହେନ୍ତା ବୋଲସନ୍, ରେ ବୁଆ ନି କହ ତ, ଜଲ୍ଦି ଜଲ୍ଦି ବାହାର ବୋଲି ମତେ ତନାଘନା କରି ଦଉଥିସନ୍। ତାପରେ ମୁଇଁ କିନି ଏକ୍ଚୁଆଲି ଭଲ୍ସେ ରେଡ଼ି ବି ନି ହେଇପାରେଁ, ସେ ରାଗ ଦେଖିକରି ତରସର୍ ବାହାରି ଯାଏସି ରେ ବୁଆ, ନେଲେ ଛାଡ଼ିକରି ଛୁଁ ହେଇଯିମି ବୋଲସନ୍। ତ ଫ୍ରେଣ୍ଡସ୍, ଦେଖ, ଯିବାର୍ ବାଟେ ଏଇଟା ଗୁଟେ ପଡ଼ିଥିଲା ମନ୍ଦିର୍। ଆଉ କାହା କାହାକେ ମନ୍ଦିର୍ ଗଲେ ଟିକେ ଶାନ୍ତି ଲାଗ୍ସି କହେବେ ତ, ମତେ ତ ବହୁତ ଶାନ୍ତି ଲାଗ୍ସି। ମୋର୍ ଲାଇଫ୍ରେ ଯେତେ ବି ଦୁଃଖ୍ ଥିଲେ ମୁଇଁ ସେ ଟାଇମ୍ରେ ଭୁଲି ଯାଏସି ଆଉ ଭଗବାନ୍ ପାଖେ ହିଁ ମୋର୍ ମନ୍ଟା ରହିଯାଇଥିସି। ତ ଆପଣମାନଙ୍କୁ ବି ହେନ୍ତା ଲାଗ୍ସି କେଁ, କମେଣ୍ଟ କରବେ ତ। ମୋର୍ ଲାଇଫ୍ର ସବୁ ଦୁଃଖ୍ ସେ ଟାଇମ୍ରେ ମୁଇଁ ଭୁଲି ଯାଏସି ଭଲିଆ ଲାଗ୍ସି ଆଉ ମତେ ବହୁତ ଶାନ୍ତି ମିଲ୍ସି। ତ ଫ୍ରେଣ୍ଡସ୍, ଏଇଟା ଦେଖ, ଆମେ ଟିକେ ଟାଉନ୍ ଆଡ଼କେ ପଲେଇ ଆଇଥିନୁ ନ। ଗୁଟେ ଟୁକେଲ୍ ଜନମ୍ ଏତେ ସହଜ୍ ନାଇଁ ସେ କି ତାର୍ ଲାଇଫ୍ରେ ବହୁତ ସାରା ଷ୍ଟ୍ରଗଲ୍ କରବାକେ ପଡ଼୍ସି, ତାହାକେ ବହୁତ ସାରା କଷ୍ଟ ସହେବାକେ ପଡ଼୍ସି। ତ ସେ ମିଡିଲ୍ କ୍ଲାସ୍‌ରେ ଜନମ୍ ହେଇଛେ, ତାର୍ ଘରେ କିଛି ପ୍ରୋବ୍ଲେମ୍ ଆସିଗଲା କି ଦୁଃଖ୍ ସୁଖ୍ ପଡ଼ିଗଲା, ମାନେ ତାଙ୍କ ଘରେ କିଏ କାମ୍ କରବାର୍ ଲୋକ୍ ଏକା ନାଇଁ ଥିଲେ। ତାର୍ ଉପରେ ଏକା ସେ ଘରର୍ ଲୋକ୍ ଡିପେଣ୍ଡ କରୁଥିଲେ, ସେ ଏକା ଘର୍ ଚଲାଲା, ମାନେ ଦାୟିତ୍ୱ ବୋଲି ସେ କିଛି ବୁଝିଗଲା, ଦାୟିତ୍ୱବାନ୍ ମଣିଷ ହେଇଗଲା ବୋଲେ ସେ ହିଁ ଜାନ୍ସି କି ତାର୍ ଲାଇଫ୍‌ର କଷ୍ଟ କାଣା। ଆଉ ସେ ଗୁଟେ ଗୁଟେ ମୋମେଣ୍ଟର କଷ୍ଟ ସେ ବହୁତ୍ ତାହାକେ ମୁସ୍କିଲ୍ ପଡ଼ିଯାଏସି, ଆର୍ ସେ ବହୁତ୍ କଷ୍ଟ ସେ ସବୁକେ ଫେସ୍ କରୁଥିସି। ଆଉ ଏକ୍ଲା ଥିଲେ ବେଲେ ନା ସେ ଟୋଟାଲ୍ ସମ୍ପୂର୍ଣ୍ଣ ଭାବରେ ଭାଙ୍ଗି ପଡ଼ୁଥିସି, ହେଲେ ବି ସେ କାହାକେ ଦେଖେଇ ନି ପାରେ ସେ କଷ୍ଟଟା। ଆଉ ତାର୍ ହୃଦୟ ଭିତରେ ସେ କଷ୍ଟକେ ଚାପି ରଖି ନିଜକେ ଷ୍ଟ୍ରଙ୍ଗ କରି ନିଜର୍ ପରିବାରକେ ଚଲାବାର୍ ଲାଗି, ନିଜର୍ ପରିବାରକେ ଟିକେ ଖୁସ୍ ଦେଖବାର୍ ଲାଗି ଚାହୁଁଥିସି। ଆପଣମାନେ ସେଟା ବୁଝି ହିଁ ନାଇଁ ପାରନ୍ କି ମୁଇଁ ମୋର୍ ଲାଇଫ୍‌ର କଷ୍ଟ କେତେ ଏ। ତ ଆପଣମାନଙ୍କର୍ ପାଖେ ମୁଇଁ ସେୟାର୍ ବି ନାଇଁ କରବାର୍, ତ ଜାନ୍ବେ କେନୁ? ଯେନ୍‌ମାନେ ବି ମୋର୍ ଭିଡ଼ିଓ ଦେଖସନ୍, ସେମାନେ ହିଁ ଜାନିଥିବେ ମୋର୍ ବହୁତ୍ ସାରା ମୁସିବତ୍ ଆଉ ବହୁତ୍ ସାରା ମୁଇଁ ଲାଇଫ୍‌ରେ ଷ୍ଟ୍ରଗଲ୍ କରସିଁ। ଆଉ ମୋର୍ ନିଜକେ ଟିକେ ଖୁସ୍ ରଖବାର୍ ଲାଗି ଇଟା ହଉଛେ ମୋର୍ ଛୋଟିଆ ପ୍ରୟାସ୍। ଆର୍ ଆମର୍ ହିରୋ ବାବୁକେ ତ ଦେଖି ପାରୁଥିବ, ହେଲମେଟ୍ କିନି ମୁଡୁ ହିଁ ନାଇଁ ଖୋଲବାର୍ ନ। ମୁଇଁ ଗୁଟେ ଦିନ୍ କହିଥିନି ଆମର୍ ହିରୋ ବାବୁକେ କି ତୁମେ ହେଲମେଟ୍ ଲଗାବ ତୁମର୍ ନିଜର୍ ସେଫ୍ଟିର୍ ଲାଗି ବୋଲିକରି, ତ ସେ ସେଥିର୍ ଲାଗି କିନି ଆଉ ହେଲମେଟ୍ ହିଁ ନାଇଁ ଖୋଲବାର୍ ନ ମୁଡୁ। ତ ମତେ ବହୁତ୍ ଭଲ୍ ଲାଗଲା କି ସେ ମୁଡୁ ଆର୍ ହେଲମେଟ୍ ନାଇଁ ଖୋଲବାର୍ ନ, ଯାହା ବି ହେଲା ବୋଲିକରି। ତ ସେ ଦୁଇ ଥର ଏକ୍ସିଡେଣ୍ଟ ହେଇ ସାରଲେନ, ମାନେ ଗୁଟେ ଥର ଏକ୍ସିଡେଣ୍ଟ ହେଲେ ଯେ ନା ବହୁତ୍ ମୁସ୍କିଲ୍‌ରେ ସେ ବଞ୍ଚିଛନ୍। ଭଗବାନଙ୍କ ଦୟାରୁ କେନ୍ତାରେ ବଞ୍ଚିଗଲେ, ସେଟା ମୋର୍ ଲାଗି ବଡ଼୍ ଜିନିଷ୍ ଏ। ଆଉ ଲାଇଫ୍‌ରେ କାଣା ହେଇପାରେ କହ? ତ ସେଥିର୍ ଲାଗି ସେ ହାତ୍ କିନି ତାକର୍ ଫ୍ରାକ୍ଚର୍ ହେଇଯାଇଥିଲା, ଯେନ୍ଟା କି ଆଜି ତକ୍ ବି ଭଲ୍ ନି ହେବାର୍। ଇଟା ଗୁଟେ ମାସ୍ ହେଲା ସେ ଗାଡ଼ି ଚଲେଇ ପାରୁଛନ୍, ଆଗରୁ ଗାଡ଼ି ବି ଚଲେଇ ନାଇଁ ପାରୁଥାଇ, ତାକର୍ ହାତ୍ ଅପରେସନ୍ ହେଇଛେ। ତ ଆଉ ଗୁଟେ ସେଥିରୁ ପୁରା କିନି ଟିକେ ଜଷ୍ଟ ଗାଡ଼ି କିନି ସ୍ଲିପ୍ ହେଇଗଲା କି କେନ୍ତା ହେଲା ଯେ ଆଉ ଥରେ ପଡ଼ି ଯାଇଥିଲେ, ଯେନ୍ଟା କି ତାକର୍ ମୁହଁ ବି ବହୁତ୍ ସାରା ଖଣ୍ଡିଆ ହେଇଯାଇଥିଲା ଇଥର। ତ ସେଥିର୍ ଲାଗି କିନି ମୁଇଁ ହେଲମେଟ୍ ହିଁ ସବୁବେଲେ ପିନ୍ଧିଥିବନ ବୋଲି କହେନି। ତାକୁ ଭଲ୍ ହେବାର୍ ଲାଗି ନା ପୁରା 1.5 ବର୍ଷ ଲାଗିଗଲା, 1.5 ବର୍ଷ ପରେ ଯାକ ସେ ଭଲ୍ ହେଇଛନ୍। ତ ଆଜି ଛୋଟିଆ ବ୍ଲଗ୍ ମୁଇଁ ଇନେ ଏଣ୍ଡ କରୁଛେଁ, ଫେର୍ ଦେଖାମା ଗୁଟେ ନେକ୍ସଟ ବ୍ଲଗ୍ ଭିଡ଼ିଓରେ। Bye bye.